ଏଥର ଭୋଟ କାହାକେ ଦବୁ? ଓ ଗାଁ ଯିଏ ବୁଢ଼ୀଟେ ଦେଲେ ତାହାକେ ଦେଇଦେବୁ, ତୁଇ ବୁଢ଼ାଟେ। ନେତା, ତୁମ ନେତା ଦୁକୁ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ବହୁତ କେନ୍ ଆଡ଼େ ବାହାରଲେ ରେ। ଜିନ୍ଦାବାଦ, ଜିନ୍ଦାବାଦ। ଆମ ନେତା, ତୁମ ନେତା ଦୁକୁ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ନେତା, ତୁମ ନେତା ଦୁକୁ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଓ ଦିଅର ପିଲା, ଇହାଦେ ତୁମର ସକାଳ ପାଏଲା? ନା, ନା, ନାଇଁ, ପରମାନପୁର କାତିକେଲା। ମାନେ କାଏଲ୍ ଯାଇଥିଲି ବୋଲେ ତ ପରମାନପୁର କାତିକେଲା ଯାଇଥିଲି ଯେ ଟିକେ ବେଲ୍ ବୁଡ଼ି ଗଲା, ଲେଟ୍ ହେଲା ନା ବହୁ ବୋଲେ କାଁ କରବ? ଯେ ଇଟା ତମେ କାଣା ଏଟା ଗୁଟେ ସୈନ୍ୟ ସାମନ୍ତ ସାଙ୍ଗେ? ଇଲେକ୍ସନ ଆଏଲା ନ, ଆମର ଆଡ଼େ ଅଛେ ତ ଧ୍ୟାନ? ମୋର୍ ତ ଧ୍ୟାନ ତମର ଆଡ଼େ ହିଁ ଅଛେ ବୋ। ମୁଇଁ ତ ମେଟ୍ରିକ ପରୀକ୍ଷା ଥି ଏତେ ଧ୍ୟାନ ନାଇଁ ଦିଏ, ଯେତେ ତମର ଥି ଧ୍ୟାନ ଦଉଛେଁ ତାର୍ ମାନେ। ବାକି ଯେ ଦାଦା କେନ୍ ଆଡ଼େ ଧ୍ୟାନ ଦଉଛେ ସେ ନାଇଁ ନ ଯେ। ଯାଇଛନ୍ କେନ୍ ଆଡ଼େ ଗୁଟେ। କେନ୍ ଆଡ଼େ ଯାଇଛନ୍? ବହୁ ଗୋ ମୋର, ମୋର୍ ଦଦା ତ ନାଇଁ ନ, ମତେ ଟିକେ ହଗ୍ କର। ଛି, କେନ୍ତା କଥା କହୁଥିସ ଯେ? ତୋର୍ ସାଙ୍ଗେ କିଏ ଅଛନ୍ ନି ଦେଖବାର୍? ନି ଚିହ୍ନଲ? କିଏ, କାଏଁ? ଆରେ, ତୁମେ ମତେ ଚିହ୍ନି ନାଇଁ ପାରଲ? କିଏ ଚିହ୍ନଲା ବାଗିର ତ ନାଇଁ ଲାଗବାର୍, କିଏ? ଗଲା ଥର ଯେନ୍ ଆସିଥିଲି। ଗଲା ଥର ବୋଲେ ଚାନ୍ଦା ମାଗି ଆଇଥିଲ କେଁ? ହଁ। ହଁ? ଆଉ? ଆରେ, 5 ବଛର ହେଇଗଲା ରେ ତ, ହେଥିଲାଗି ତୁମର ସୋର୍ ନାଇନ। ଓହୋ, ହଁ, ଜାନଲି, ଜାନଲି। ତମେ ସେ ନା 5 ବର୍ଷେ ଥରେ ଆସ ନେ। 5 ବର୍ଷିଆ ନେତା। ଆରେ, ଇଥର ଭୋଟ ଦେଇକିରି ଦେଖ, ମୁଇଁ ବନିଯିମି ତୁମର ବିଧାତା। ପୁରା ଚାନ୍ଦିଆ ଭଲ। ଓହୋ। ଆରେ, ଆମର ଫୁଲ ପାର୍ଟିର କର୍ମକର୍ତ୍ତା। ଫୁଲ ପାର୍ଟିର କର୍ମକର୍ତ୍ତା। ଆଉ ଭାଇ ବହେନ ମାନେ? ବହେନ, ବହେନ ବୋଲେ? ଆରେ, ତୁମକୁ କହୁଛୁ। ମତେ ଭାଇ ଆର୍ ବହେନ ଦୁଇଟା ମତେ ଏକା। ଇଥର ତୁମର ଲାଗି ଗ୍ୟାରେଣ୍ଟି ଆମର ପାର୍ଟି। ଆଚ୍ଛା। ହଁ, ଗ୍ୟାରେଣ୍ଟି? ଗ୍ୟାରେଣ୍ଟି ବୋଲେ ନା ବୁଝଲ? ଗ୍ୟାରେଣ୍ଟି ବୋଲେ ବିହା ହେଇ ସାରିଲା ତାରୁ କେଭେ ବି ଡିଭୋର୍ସ ହେଇ ନାଇଁ ପାରେ। ଇଟା ଆମେ ଗ୍ୟାରେଣ୍ଟି ଦଉଛୁ। ଲୋକ୍ କମ୍ପାନୀ ମାନେ ତାକର ସାମାନ ମାନକେ ଗ୍ୟାରେଣ୍ଟି ଦଉଛନ୍, ତୁମେ ଏଛେନ୍ ଡାଇରେକ୍ଟ ମନୁଷର ବିହା ଥି ଗ୍ୟାରେଣ୍ଟି ଦେବ? ହଁ। ଏ ବୁଆ ତେରେ, ୱା। ହଁ, ଫୁଲକେ ନାଇଁ ଭୁଲ। ଆଉ ନାଇଁ ବନ ଏପ୍ରିଲ ଫୁଲ। ଏ, ଆରେ, ଆମେ ଏପ୍ରିଲ ଫୁଲ ବନାସୁ ବୋଲି ହେ କେନ୍ତା ଜାନଲେ ରେ? ଆମର ନେତା, ତୁମ ନେତା ଦୁକୁ ଭାଇ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ବୁଝିଲ ନା? ଯେ ଶୁଣୁନ୍ ତ ଆଜ୍ଞା, ଆପଣ ହଉଛନ୍ ଆମର ଇନର୍ ଜଣେ ଲଙ୍ଗେଷ୍ଟ ଥିବାର ସେଣ୍ଟ୍ରାଲ ମିନିଷ୍ଟର, ଲଙ୍ଗ ଟାଇମ ଲାଗି ସେଣ୍ଟ୍ରାଲ ମିନିଷ୍ଟର ରହିଛନ୍। ଓଡ଼ିଶାର ଲାଗି କାଣା କରିଛନ୍? ଓଡ଼ିଶାର ଲାଗି? ଓଡ଼ିଶାର କଥା ଛାଡ଼, ସମ୍ବଲପୁରର ଲାଗି କାଣା କରିଛନ୍? ସମ୍ବଲପୁର? କହୁନ୍ ସାର୍, କାଣା କାଣା କରିଛନ୍ ଯେ କହିଦଉନ୍। କହୁନ୍ ସାର୍, କହୁନ୍। ସମ୍ବଲପୁର ଲାଗି? ଏ ଆଜ୍ଞା, ଗାନା ଗାଇବେ କେଁ? ଗାନା ଗାଇବେ କେଁ? ନା, ନା। କାଣା ବଜା ମଗାମି କେଁ? ଆଉ କାଣା ସେ ସୋର୍ କରୁଥିଲ? ସୋର୍ କାମ କରିଥିଲା, ସୋର୍ ପଡ଼ତା ନାଇଁ କେଁ ଆଜ୍ଞା? ଯେ ଶୁଣୁନ୍ ତ, ଆର୍ ଗୁଟେ କଥା ଶୁଣୁନ୍, ଆମର ସମ୍ବଲପୁରର କଥା ଛାଡ଼, ଆପଣଙ୍କର ଢେଙ୍କାନାଳର ଗୁଟେ ବହୁତ ବଡ଼ ପ୍ରୋବ୍ଲେମଟେ ଅଛେ, ସେଟା ହଉଛେ ପଲ୍ୟୁସନ, କୋଇଲାର ଡଷ୍ଟ। ଏ ଜିନିଷର ସଲ୍ୟୁସନ କେବେ ବାହାର କରବ? ଢେଙ୍କାନାଳ ତ, ଢେଙ୍କାନାଳ ପଲ୍ୟୁସନ। ଆଜ୍ଞା, ମୁଇଁ ବଜା ମଗେଇ ହିଁ ଦଉଛେଁ, ଆପଣ ଗାଇଦେବେ ଯେନ୍ଟା ଗାଇବେ, ଆର୍ ମଝିରେ ମଝିରେ ଇଟା ନାଇଁ। ସୋର୍ ପଡ଼ଲା ଯେ, କରିଥିଲା ସୋର୍ ପଡ଼ତା ନା ଆଜ୍ଞା। ଶୁଣୁନ୍ ତ, ଆପଣ ଓଡ଼ିଶା ନ ଆମର ଥରେ ଖାଲି ପାଇଛନ୍। ସେଟା ଫେର୍ ନବୀନ ବାବୁ ହେଲ୍ପ କରିଛନ୍ ତାକର୍ ସପୋର୍ଟରେ ବୋଲି ପାଇଛନ୍। ଆଏ କି ନୁହେଁ? କିନ୍ତୁ ଆଉ କେନ୍ସି ନ ପାଇଛ ବାଲ୍? ଏମପି, ବିହାର? ହଁ, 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 ହଁ। ନାଇଁ, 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 ନାଇଁ। ଆଚ୍ଛା, ହଁ, ଏଇଟା କା ଗ୍ୟାରେଣ୍ଟି ଉପରେ ଗ୍ୟାରେଣ୍ଟି ଦଉଛ ବୋଲ। ବଢ଼ିଆ। ଏ ଶୁଣ ତ, ତମର ଗାଁ ନୁ ତମକୁ ରିଜେକ୍ଟ କରିଦେଲେ ବୋଲି ଆମର ସମ୍ବଲପୁର କେ ପଲେଇ ଆସିଛ। ହଁ ତ। ଆଜ୍ ପରେ ବହୁ ଘରେ ତାଙ୍କର ପ୍ରିୟ ନେତା ସାଙ୍ଗେ ଫୁଲ ବିକି ଆଇଛନ୍। ଆରେ, ଛୁଆ ବଡ଼ ହେଲାନ, କେନ ପଢ଼ବା କାଣା ନି ହେ ଚିନ୍ତା ଛାଡ଼ିକିରି ତୁଇ ଇନକେ ଫୁଲ ବିକି ଆଇଛୁ। ତୁମେ କାଁ ଚିନ୍ତା କରୁଛ? ଆମର ପ୍ରିୟ ନେତା ପରେ ଶିକ୍ଷାମନ୍ତ୍ରୀ ଥିଲେ, ତୁମେ ଆମର ଛୁଆର ପଢ଼ାବାର କାଁ ଚିନ୍ତା କରୁଛ? ହଁ, ଶିକ୍ଷାମନ୍ତ୍ରୀ ଥିଲେ ଯେ କେତେଟା ସେଣ୍ଟ୍ରାଲ ସ୍କୁଲ, କେତେଟା କଲେଜ, କେତେଟା ୟୁନିଭର୍ସିଟି କି ଇନଷ୍ଟିଚ୍ୟୁଟ ଖୁଲିଛନ୍ ଟିକେ ପଚର। କଲେଜ, ୟୁନିଭର୍ସିଟି, ଆରେ ଶିକ୍ଷାମନ୍ତ୍ରୀ ହେଲେ ଏଟା ବନାବାର କେ ପଡ଼ସି। ଏଇଟା ତ ଆମେ ଏନ୍ତା ଗଣେଶ ପୂଜା ଚାନ୍ଦା କରି କରି ବନାସୁ ନା। ନାଇଁ, ନାଇଁ, ଏଥର ଦେଇଦିଅ ନା, ଯେ ଦେଇଦିଅ। କର୍ମା ଯେ, ବନାମା। ନା ହୋ ଆଜ୍ଞା, ଆପଣ ତ ସ୍କିଲ୍ ଡେଭଲପମେଣ୍ଟ ମିନିଷ୍ଟର ଥିଲେ। କେତେଟା ଛୁଆ ସ୍କିଲ୍ ଡେଭଲପ କରିଛନ୍? ଆର୍ କେତେଟା ଛୁଆ ଚାକିରି ପାଇଛନ୍ ମତେ ଟିକେ କହୁନ୍ ତ। ହେ ରେ, ମୁଇଁ ତ ବିଏ ପଢିଛେଁ, ଖେତେ କାମ କରୁଛେଁ। ହେ ବୋ, ମୁଇଁ ଯେନ୍ଟା କରିଛେଁ, ସେଟା ନାଇଁ କହେ କି? ଆର୍ ଯେନ୍ଟା ନାଇଁ କରି ଫଟୋ ଫଟୋ କହି ଦଉଛୁ। ଆଜ୍ଞା, କାଣା କରିଛନ୍ ତ କହୁନ୍। ଆରେ, କାଣା ନାଇଁ କରି ହୋ, କାଣା ନାଇଁ କରି? ମା ମାନେ କାଠ ଜାଲୁଥିଲେ, ଚୁଏଲ ଫୁକୁଥିଲେ, ଆଖି ପେନ୍ ବାହାରୁଥିଲା, କାନ୍ଦି ପକଉଥିଲେ। ହଁ। ଆମର୍ ପାର୍ଟି ଦେଖିକିରି ସହି ନା ପାରଲୁ। ହଁ। ସବୁ ଘରେ ଘରେ ଗୁଟେ ଗ୍ୟାସ୍ ମାନେ ବଣ୍ଟା ଗଲା। ଯେନ୍ ଆଡ଼େ ଦେଖ ଗ୍ୟାସ୍, ଗ୍ୟାସ୍, ଗ୍ୟାସ୍। ହଁ, ଗ୍ୟାସ୍ ଦେଲ ଯେ, ଯେନ୍ ହିସାବ ରେଟ୍ ବଢ଼େଇ ଦେଲ, ଲୋକ୍ ତ ଫେର୍ କାନ୍ଦୁଛନ୍। ହଁ, ମୁଇଁ ତ ନିଜେ ଆଦେ ମୋର୍ ଗ୍ୟାସ୍ କେ କାଇଁ ଦେଖୁଛ କି ନି, ମଠିଆ ଷ୍ଟାଣ୍ଡ ବନେଇଛେଁ ପରେ। ଗ୍ୟାସ୍ ଭରବାର୍ ଲାଗି ପଇସା ଥିବାର ଫେର୍ ଦରକାର ନା। ଏତ୍କି ରେଟ୍। ଆରେ, ଏଥର ଭୋଟ ଦେଇଦିଅ, ହେଟା ସୁବିଧା କର୍ମା ସେ। ବୁଆ ଗୋ, ବାରମ୍ବାର ଗୁଟେ ଭୁଲ ନାଇଁ କରି ପାରେ। କରବେ ପରେ, କରବେ କହୁଛନ୍। ହଁ, ହଁ, ହଁ। କେତେ କରବେ ଯେ ମୁଇଁ ନାଇଁ ଦେଖୁଛେଁ। ଶୁନ୍, ଇଟା ହଉଛେ ଇଲେକ୍ସନ ଟାଇମ୍। ଇଟା ଆମର୍ ପରୀକ୍ଷାର ଟାଇମ୍। ଯଦି ଆମେ ଇହାଦେ ଭୁଲ ଡିସିଜନଟେ ନେଇଗଲା, ବେଲେ ଆମର୍ ଛୁଆର ଭବିଷ୍ୟତଟା ଅନ୍ଧାର ହେଇଯିବା। ମୁଇଁ କାଣା କହୁଛେଁ, ତୁଇ ବୁଝି ପାରୁଛୁ ତ? କ୍ଷମା କରବେ ଆଜ୍ଞା। ତାକୁ ବିହା ହେଇଛେଁ ବେଲେ ତ ଇ ମୋର୍ ପତି ପରମେଶ୍ୱର ହେଲେ ନା, ତାକର୍ କଥାକେ କେନ୍ତା କରି କାଟମି? ଯେନ୍ଟା ବୋଲବେ ସେଟା। ମତେ ଲାଗୁଛେ ବହୁ ବୁଝିଗଲେ। ଆଜ୍ଞା, ବହୁ ତ ଗଲେ, ଆମେ ବି ଯାଉଛୁଁ। ଜୁହାର ତୁମର ଢେଙ୍କାନାଳ, ତୁମର ଛତା ତୁମେ ସମ୍ଭାଳ। କି ବୁଆ, ତମକୁ ତ ତମରଟା ଛାଡ଼ିକିରି ପଲାଲେ ନ ହୋ। ହ୍ୟାଲୋ, ଢେଙ୍କାନାଳ ଆସୁଛି ମୁଇଁ। Hello, hello, hello. ଆହା।